କଳାକାର। ତ ଯେନ୍ ମାନେ କବି, କଳାକାର, ଲେଖକ, ନାଟ୍ୟକାର, ସମସ୍ତେ ସୃଜନଶୀଳ ବ୍ୟକ୍ତି ବିଶେଷ। ତ ଇମାନଙ୍କର ସାମ୍ନାରେ ମତେ କହବାର ଗୁଟେ ସୁଯୋଗ ଦେଇଛନ୍, ସେଥିର୍ଲାଗି ମୁଇଁ ଅନୁଷ୍ଠାନକେ ବହୁତ ବହୁତ କୃତଜ୍ଞତା ଜଣାଉଛେଁ। ପଶ୍ଚିମାଞ୍ଚଳ ଏକତା ମଞ୍ଚ ଆମେ ଯେନ୍ ଗଠନ କରିଥିଲୁ, ତାର ପଛାଡ଼େ ଗୁଟେ କାରଣ ହଉଛେ ଯେ ବିଭିନ୍ନ ଅନୁଷ୍ଠାନ ଆମର ଅଞ୍ଚଳରେ ପଶ୍ଚିମ ଓଡ଼ିଶାରେ ରହିଛନ୍, ଯେନ୍ ମାନେ ବିଭିନ୍ନ କ୍ଷେତ୍ରରେ କାମ କରୁଛନ୍। କିଏ ସାହିତ୍ୟ ଲାଗି କାମ କରୁଛେ, କିଏ ବାନ୍ଧକଲା ଲାଗି କାମ କରୁଛେ, କିଏ ନାଟକ ଲାଗି କାମ କରୁଛେ। ତ ଗୁଟେ କିଛି ଏନ୍ତା ବ୍ୟବସ୍ଥା ରହିବା କଥା, ଯେନ୍ତା ଆମେ ସମସ୍ତଙ୍କ ଭିତରେ ଗୁଟେ ସମନ୍ୱୟ କରିପାରମା। ସେଥିର୍ଲାଗି ବୋଲି ଆମେ 2013ରେ ସତ୍ୟନାରାୟଣ ବୈଦ୍ୟଙ୍କର ଯେତେବେଲେ ଜନ୍ମ ଶତବାର୍ଷିକୀ ପାଳନ କରାହଉଥିଲା, ସେ ଅବସରରେ ଆମେ ପଶ୍ଚିମାଞ୍ଚଳ ଏକତା ମଞ୍ଚ ଗଠନ କରବାର ନିଷ୍ପତ୍ତି ନେଲୁ ଯେ କେନ୍ତା କରି ସମସ୍ତଙ୍କୁ ଆମେ ଯୋଡ଼ି ପାରମା। ଆମେ କେତେ ଦୂର ସେ ମାତ୍ରାରେ ସେ କାମରେ ସଫଳ ହେଇଛୁ, ସେଟା ତ ଗୁଟେ କଥା ହେ, କିନ୍ତୁ ଚେଷ୍ଟା କରୁଛୁ କେନ୍ତା କରି ଆମେ ସମସ୍ତଙ୍କର ସାଙ୍ଗେ ଗୁଟେ ସମନ୍ୱୟ ବନେଇ ପାରମା ଆଉ ସମ୍ବଲପୁରୀକେ ଆଗକେ ନେଇ ପାରମା। ମୁଇଁ ଗୁଟେ କଥା କହେମି, ସମ୍ବଲପୁରୀ କେବଳ ଗୁଟେ ଭାଷା ନୁହେଁ, କେବଳ ସମ୍ବଲପୁରୀ ଶାଢ଼ୀ ନୁହେଁ, ସମ୍ବଲପୁରୀ ନାଚ ନୁହେଁ କି ସମ୍ବଲପୁରୀ ଗାନା ନୁହେଁ। ଗୁରୁ ସତ୍ୟନାରାୟଣ ବୈଦ୍ୟ କହିଥିଲେ, ସମ୍ବଲପୁରୀ ଗୁଟେ ସଂସ୍କୃତି ହେ, ଯେନ୍ ସଂସ୍କୃତି ଆମର ଅଞ୍ଚଳର ପରିଚୟ ହେ, ଯେ ଆମର ମାନଙ୍କର ଜୀବନ ହେ, ଆମର ସମ୍ମାନ ହେ, ଆତ୍ମବିଶ୍ୱାସ ହେ। ଯେନ୍ ବୁନକାର ଗୁଟେ ସମ୍ବଲପୁରୀ କପଡ଼ା ବୁନୁଛେ, ସେ ତାର ଘରର ଲାଗି କପଡ଼ା ଗୁଟେ ନାଇଁ ବୁନବା, ଆମର ଅଞ୍ଚଳର ଗୁଟେ ପରିଚୟ ସାରା ଦୁନିଆକେ ଦେଖଉଛେ। ତାର ପରିବାର ପୁଷବାର ସାଙ୍ଗେ ସେ ସମ୍ବଲପୁରୀ ବିଶ୍ୱ ଦରବାରରେ ପଶ୍ଚିମାଞ୍ଚଳର ପରିଚୟକେ ଦଉଛେ। ଇ ଅଞ୍ଚଳକେ ସାରା ବିଶ୍ୱରେ ଦେଖଉଛେ ଯେ ଆମେ କିଏ, ଆମର ଯେନ୍ କପଡ଼ାଟେ କେତେ ମହାନ କପଡ଼ାଟେ। ଆମର ଯେନ୍ କବି ଲେଖକ ସମ୍ବଲପୁରୀ ଲେଖୁଛନ୍, ଖଗେଶ୍ୱର ସେଠଙ୍କନୁ ଆରମ୍ଭ କରି ଗୁରୁ ସତ୍ୟନାରାୟଣ ବୈଦ୍ୟଙ୍କର ତକ୍, ଯେନ୍ ସମୟରେ 1930 ମସିହାରୁ 1980 ମସିହା ତକ୍ ଯେନ୍ ଗୁଟେ 50 ବର୍ଷର ଆନ୍ଦୋଳନ ରହେଲା, ପ୍ରାରମ୍ଭିକ ଆନ୍ଦୋଳନ କହେମି ସମ୍ବଲପୁରୀର, ଯେନ୍ ମାନେ ସମ୍ବଲପୁରୀର ମୂଳଦୁଆ ଏନୁ ପକାଲେ, ସେମାନଙ୍କୁ ଆମେ ସୁରତା ପକାବାର କଥା। ଗଲା 50 ବର୍ଷ ତକ୍ ଯେନ୍ ପ୍ରକାର ଆନ୍ଦୋଳନଟେ ଗଲା ଲଗାତାର ଭାବେ ମନୋହର ସାହିତ୍ୟ ସଂସଦ ଆର୍ ଆପଣମାନେ ଯେନ୍ କରି ଆସିଛନ୍, ସମ୍ବଲପୁରୀର ମୂଳଦୁଆକେ ଆପଣମାନେ ଆହୁରି ମଜବୁତ କରିଛନ୍। ଆଉ ଗୁଟେ କଥା ମୁଇଁ କହେବି, ଆଜ୍ଞା ମାନେ ଗୁରୁଆ, ମୁଇଁ ସବୁବେଲେ ସମ୍ମାନ ଦଉଛେଁ, କିନ୍ତୁ ଗୁଟେ କଥା ମୁଇଁ କହେବି, ଯେତେବେଲେ ସୁଯୋଗ ଦେଇଛନ୍, ଆର୍ କ୍ଷମା ମାଗିକି କହୁଛେଁ, କବି ଲେଖକ କେବେ ତଟସ୍ଥ ନାଇଁ ହେବାର କଥା। ଯେନ୍ଟା ସତ୍ ହେ, ତାହାକେ ଜୋରସୋରରେ ଉଠାବାର କଥା। ଆଉ ଯେନ୍ ବିବାଦର କଥା ହଉଛେ, ବିବାଦ ତାର ସୁଖେ କେବେ ସମାଧାନ ନାଇଁ ହୁଏ। ବିବାଦର ସମାଧାନ କରବାକେ ପଡବା, ଆଉ ଆମକୁ ଯେନ୍ଟା ଠିକ ବୋଲି ଭାବୁଛୁ, ତାର ସ୍ୱର ଉତ୍ତୋଳନ କରବାକେ ପଡବା। 1891ରୁ ଆଜି ତକ୍ ଯେନ୍ ସମ୍ବଲପୁରୀର ବାତ ଚଲିଗଲା, କାଣା ଦରକାର ପଡଲା ଯେ ଆମେ ଆମର ଭାଷାର ଆଉ ଗୁଟେ ନାଁ ଦେବା? ଆମର ମା ବାପା ଯେନ୍ ନାଁରେ ଦେଲା, ଆମେ ତାହାକେ କହବାର୍ ଲାଗି କାଇଁ ସଂକୋଚ କରୁଛୁ? ଆଉ ଗୁଟେ କିଏ ବାହାରୁ ନାଁଟେ ଦେଲା ଯେ ଆମେ ତାହାକେ ନାଇଁ କହେଲେ ଭାଇକେ ଖରାପ ଭାବବା, ଇ ଭାବନା କାଇଁ ରଖୁଛୁ? ଯେନ୍ ଜିନିଷ ଆମର ଆଏ, ଆମେ ଯଦି ନାଁ ବଦଲାମା, ଖାଲି କପଡ଼ାର ନାଁଟା ବଦଲି ପାରମା କେଁ? ଆମେ ଆମର ନାଚର ନାଁ ବଦଲି ପାରମା କେଁ? ଆଉ କାଁ କରି ବଦଲାମା? ଯଦି ଆମର ଭାଷାର ନାଁଟା ଗୁଟେ ଥିଲା, ଲୋକ ମାନୁଥିଲେ, ଆମର ଯଦି କପଡ଼ାକେ ଲୋକ ଚିହ୍ନୁଥିଲେ, ଆଜି ଆଉ ଗୁଟେ ନାଁ ଥି ଚିହ୍ନାବାର କାଇଁ ଆବଶ୍ୟକତା ପଡଲା? ହେଥିର୍ ଲାଗି କବି, ଲେଖକ, କଳାକାର, ବୁଦ୍ଧିଜୀବୀ ତଟସ୍ଥ ନାଇଁ ହେବାର କଥା, ନିଷ୍ପତ୍ତି ନେବା କଥା, ଆଉ ଯେନ୍ଟା ଠିକ୍ ହେ ତାକେ ସମର୍ଥନ କରୁ। ଯଦି କିଏ ଭୁଲ କରୁଛେ, ପ୍ରତିବାଦ କରବାର ଆବଶ୍ୟକତା ରହିଛେ। ଆମେ ସମାଧାନ ହେଇଯିବା ବୋଲି ଚୁପ୍ ବସମା ଯଦି ଭାବୁଛୁ ବେଲେ ଆମେ ସବୁଥିରୁ ସ୍ୱାର୍ଥପର ଲୋକ ହଉଁ, ଆଉ ଆମେ କେବଳ ସୁବିଧାବାଦୀ ହଉଁ। ଆମେ ଚାହୁଁଛୁ ଦୁସରା ଲୋକ ସମାଧାନ କରୁ, ଭବିଷ୍ୟତ ପିଢ଼ି ସମାଧାନ କରୁ, ଆମେ କିନ୍ତୁ ଆମର ଟାଇମଟା କଟେଇ ଦଉ। ବିଲକୁଲ ତଟସ୍ଥ ନାଇଁ ହେବାର କଥା। ଆଉ ମୋର ଯଦି ଭୁଲ ହଉଛେ, ମୁଇଁ କ୍ଷମା ମାଗିମି, କିନ୍ତୁ ଫେର ବି କହେମି, କବି କଳାକାର ଯଦି ଆମେ ସଂଘର୍ଷ ନାଇଁ କରମା, ଆମେ ଯଦି ତଟସ୍ଥ ହେବାକେ ଚିନ୍ତା କରମା, ଜୀବନରେ ସବୁଥିରୁ ବଡ଼ ଭୁଲ କରମା, ଆଉ ଆମର ଅଞ୍ଚଳ ମୁଡ ଟେକି କେବେ ନାଇଁ ରହିପାରେ। କାରଣ ଆମେ ପଶ୍ଚିମାଞ୍ଚଳ ଇଥିଲାଗି ଆଗକେ ନାଇଁ ବଢ଼ି ପାରବା, ଆମେ କେବଳ ଚାହୁଁଛୁ ଦୁସରା ଲୋକ ଆମର ଭଲ କରିଦଉନ୍, ଦୁସରା ଲୋକ ଆମର ଉନ୍ନତି କରିଦଉନ୍। ଯେନ୍ ଆଜ୍ଞା ମାନେ ଏତେ ଦିନ ମେହନତ କରିଛନ୍, ଏତେ ଜିନିଷ କରୁଛନ୍, ନିଶ୍ଚିତ ଭାବେ ମୁଇଁ କୃତଜ୍ଞତା ଜଣାଉଛେଁ। ପଶ୍ଚିମାଞ୍ଚଳ ଏକତା ମଞ୍ଚ ତରଫରୁ ଚେଷ୍ଟା କରୁଛୁ, ଆଗାମୀ ଦିନରେ ସୁନ୍ଦରଗଡ଼ରେ ବି ଗୁଟେ ଜାତୀୟ ସମ୍ବଲପୁରୀ ସମ୍ମେଳନ ଫେବୃଆରୀ 28 ତାରିଖ କରବାର ଯୋଜନା କରୁଛୁ। ଆପଣମାନଙ୍କୁ ସମସ୍ତଙ୍କୁ ନିମନ୍ତ୍ରଣ ରହିଲା। ଆଉ ନିଶ୍ଚିତ ଭାବେ ଯଦି ଭୁଲ କିଛି ହେଇଛେ ତ କ୍ଷମା କରବେ, କିନ୍ତୁ ମୁଇଁ ମୋର ମନର କଥା କହୁଛେ। ଆଉ ବହୁତ ବହୁତ ଧନ୍ୟବାଦ ଦଉଛେ ଉତ୍ପନ୍ନ ଆଜ୍ଞାକୁ, ଷ୍ଟେଜକେ ଡାକିଲେ, ଦୁଇ ପଦ କହେବାର ଲାଗି ସୁଯୋଗ ଦେଲେ। ଧନ୍ୟବାଦ ଆଜ୍ଞା। ଏହାଛିନେ ଆଜିର ମୁଖ୍ୟ